ହ୍ୟାଲୋ ଫ୍ରେଣ୍ଡ, ଜୟ ଜଗନ୍ନାଥ, ଜୟ ମା ସମଲେଇ। ସମସ୍ତେ ଭଲରେ ଥିବେ ବୋଲି ଆଶା କରୁଛେଁ। ଆଉ ଦେଖୁନ୍, ଆଜି ମୁଇଁ ସକାଲୁ ତ ଭିଡ଼ିଓ ନାଇଁ ବନେଇ ପାରି, ଆଉ ଇଟା ମାନେ 2 ଦିନ ପରେ ଭିଡ଼ିଓ ଛାଡୁଛେଁ, କାରଣ ମୋର୍ ପରୀକ୍ଷା ଚାଲୁଥିଲା, ତ ମୁଇଁ କରି ନି ପାରୁଥିମ୍ ଭିଡ଼ିଓ, ମାନେ ଏଡ଼ିଟିଂ ନି କରି ପାରୁଥିମ୍। ବଟ୍ ଦେଖୁନ୍, ଆଜି ବନାମା ଆମେ ମସରୁମ୍ ସବଜି। ଆଉ କେନ୍ତା କରି ବନାସନ୍, ବହୁତ ଲୋକକେ ପସନ୍ଦ ନି ଆସେ ଏ ସବଜି, ବଟ୍ ଭୋପାଲରେ ନା ପୁଆଲ୍ ଛତି ୟା ତ କାଁ କହେସନ୍ ସେଟା, ବାଉଁଶ୍ ଛତି, ବୁଦୋମହଲା ଛତି, ଏସବୁ ନି ମିଲେ ବେଲେ ଆମେ ଇ ପ୍ୟାକେଟ୍ ବାଲା ମସରୁମ୍ ଏକା ମାନେ କିଣିକି ଖାଏସୁଁ। ତ ଦେଖୁନ୍, ଆଜି ମସରୁମ୍ର ସବଜି ବନାମା। ମୁଇଁ କେନ୍ତା ବନାସିଁ ଯେ, ବହୁତ ଲୋକ୍ ବହୁତ ଟାଇପ୍ରେ ବନାସନ୍, ମୁଇଁ କେନ୍ତା ବନାସିଁ ଯେ, ଦେଖୁନ୍, ପହେଲା ଧୁଇଦେଲି। ଧୁଇ ସାରିଲା ପରେ ସେଟାକେ ନିଜର୍ ହିସାବେ ଯେନ୍ତା ସେପ୍ ଦେବାର୍ ଲାଗି ଚାହେଁବେ, ସେଇ ସେପ୍ରେ ଆପଣମାନେ କାଟି ପକାବେ। ଆଉ ଏଟାକେ ନା ମାନେ ମସଲାରେ ଭାଜଲେ ବି ହେଇଯାଏସି, ବଟ୍ ମୁଇଁ ଏଟାକେ ତେଲରେ ପହେଲା ଫ୍ରାଏ କରିକି ବାହାର କରମି। ଆଉ ଦିନେ ମସରୁମ୍ ବନାଲେ ସେଟାକେ ମସଲାରେ ଏକା ଭାଜିକି ମାନେ ବନେଇକି ଦେଖାବି। ତ ଦେଖୁନ୍, ଆଜିର ସବଜିରେ ମୁଇଁ ତେଲ୍ ଦେଇଦେନି। ତେଲ୍ ଗରମ ହେଲା ପରେ ମସରୁମ୍କେ ଫ୍ରାଏ କରବାର୍ ଲାଗି ଡାଲବି। ଦେଖୁନ୍, ଆଉ ସେଟାକେ ଭଲସେ ଫ୍ରାଏ କରମି, ତାର୍ ପାଏନ୍ ଯେନ୍ତା ମରିଯିବା ମସରୁମ୍ର, ସେନ୍ତା ଭାଜବାରଟା। ଆଉ ସିଆଡ଼େ ଭାତ୍ ଚଢ଼େଇଛେଁ। ଆଉ ଆଜି ଆକ୍ଚୁଆଲି ମୁଇଁ ନା ସକାଲୁ ସକାଲୁ ମାନେ ରନ୍ଧା ବଢ଼ା ନି କରି ପାରିଥେଁ, କାରଣ ମୋର୍ ଏକ୍ଜାମ୍ ଚାଲୁଛେ, ତ ମାନେ 9 ବଜେରୁ 10 ବଜେ ଯାକ। ତ ସକାଲୁ ଉଠିକି ମୁଇଁ ନାସ୍ତା ବି ନି ବନାବାର୍, କାରଣ ସକାଲୁ ଉଠିକି ଟିକେ ପଢ଼ବାର୍ ପଡ଼୍ସି। ତ ପଢ଼ୁଥିନି, ତ ଏକ୍ଜାମ୍ ସରିଲା ପରେ ଫିର୍ କ୍ଲାସ୍ ବି ହେସି, ତ କ୍ଲାସ୍ ଚଲୁଥିଲା, ଫିର୍ ବି ମୁଇଁ ଖାନା ବନଉଛେଁ। ଆଗକେ ସୁନାମି, କ୍ଲାସ୍ ଚଲୁଥିଲା ଆଉ ଫିର୍ ବି ସବଜି ବନଉଛେଁ। ଦେଖୁନ୍, ଇଟା ମାନେ ସିଆଡ଼େ ଭାତ୍ ହେଇ ଆସୁଛେ ନ, ଇଆଡ଼େ କ୍ଲାସ୍ ବି ଚଲୁଛେ, ଇଆଡ଼େ ମସରୁମ୍ ସବଜି ବନା ବି ହଉଛେ। ବର୍ତନ ବାଇ ବି ନି ଆସବାର୍। ଏକ ତ ସେ ବାଇ କ୍ୟା କର୍ମା, ସେ ପଇସା ନେଇ ଗଲା ଆଉ ନି ଆସବାର୍, ଆଡ଼ଭାନ୍ସ ପଇସା ନେଇ ଗଲା ଆଉ। ଦେଖୁନ୍, ମସରୁମ୍କେ ଭାଜି ଭାଜିକି ଇଆଡ଼େ ମୁଇଁ ଟମାଟର ପିଆଜକେ ମସଲା ବନାବାର୍ ଲାଗି କାଟି ନଉଛେଁ। ଆକ୍ଚୁଆଲି ଇଟାକେ ନା ମସଲାରେ ମାନେ ପହେଲା ତେଲ୍ ଦେଇକି ଭାଜିକି ବି ମସଲା ବନେଇ ହେସି ଗ୍ରେଭି ଲାଗି, ବଟ୍ ଆଜି ମୁଇଁ ତାହାକେ ଫ୍ରାଏ ନି କରେ, ଡାଇରେକ୍ଟ କଞ୍ଚା ଅନିଅନ୍ ଆଉ ମାନେ ଟମାଟରକେ ହେନ୍ତି ମିକ୍ସିରେ ଡାଲିକି ଜିରା ଡାଲିଦେବି ଆଉ ସେଥିରେ ଅଦରକ ଲସୁନ ପେଷ୍ଟ ଟିକେ ଡାଲିନେମି। ଦେଖୁନ୍, ଲସୁନ ମାନେ ଏଇଟା ଡାଲନି, ପିଆଜ, ଟମାଟର ଡାଲଲି, ଏବେ ଜିରା ଡାଲବି, ତାପରେ ଅଦରକ ଲସୁନ ପେଷ୍ଟ ଡାଲମି। ସିଆଡ଼େ ଭାତ୍ ବି ଚେକ୍ କରିକି, ମାନେ ହେଲାନ କି ନି ହେବାର୍ ବୋଲି ଚେକ୍ କରି ନଉଛେଁ। ଏବେ ଅଦରକ ଲସୁନର ପେଷ୍ଟ ଡାଲମି। ଭୁଲି ଯାଉଥିନି, କଞ୍ଚା ମିର୍ଚା ବି ଡାଲିଛେଁ। ଦେଖୁନ୍, ତାହାକେ ଗ୍ରାଇଣ୍ଡିଙ୍ଗ କରିଦେମା। ଇଆଡ଼େ ଇଟା ଫ୍ରାଏ ହଉଥିବା। ପହେଲା ଗ୍ରେଭି ଲାଗି ମସଲା ବନେଇନେମା। ଏନ୍ତା ଆପଣମାନେ ବିନା ଲସୁନ ପିଆଜ ବି ଖାଏସନ୍ ବେଲେ ବି ବନିଯିବା ଇ ଟାଇପ୍ରେ। ଯେନ୍ତାକି ରାୟପୁରରେ, ମାନେ ରାୟପୁରର ଘରେ ଆମର୍ ଲେସୁନ୍ ପିଆଜ ନି ଚଲେ, ପୁରା ପିଓର ନନଭେଜ୍। ଲେସୁନ୍ ପିଆଜ ଏଲାଉ ନି ସେ ଘରେ, ଆଉ ନି ବି ଚଲେ, ନି ଖାଆନ୍ତ କିଏ। ତ ସେ ଜାଗାରେ ଟମାଟରକେ ଗ୍ରେଭି ବନାବେ ବେଲେ ବହୁତ ବଢ଼ିଆ ଗ୍ରେଭି ବନସି। ଆଉ ୟାନି କି ଯେନ୍ତା ପୁଆଲ୍ ଛତି ବନାଲେ ବି ଗ୍ରେଭି ଲାଗି ନା ଆଲୁ ସିଝେଇକି ସେଟାକେ ଫ୍ରାଏ କରିକି ମିକ୍ସ କରିକି ସେଥିରେ ଗ୍ରେଭି ବନେଇ ପାରବେ, ବହୁତ ଟେଷ୍ଟ ଲାଗ୍ସି। ବନାବା ଲାଗି ତ ବହୁତ କିଛି ବନେଇ ପାରବେ। ଦେଖୁନ୍, ଭାତ୍ ବି ହେଇ ଆସ୍ଲା, ଆଉ ମୁଇଁ ସେଟାକେ ଛାନିଦେନି ଭାତ୍କେ। ଆଉ ଏବେ ଫ୍ରୋଜେନ୍ ମଟର ଫ୍ରିଜରେ ରଖିଥିସି, ସେଟାକେ ବି ମିକ୍ସ କରୁଛେଁ ମୁଇଁ ଛତିରେ। ତ ସେଟାକେ ଆଗରୁ ଟିକେ ବାହାର କରିକି ପାନିରେ ରୁମ୍ ଟେମ୍ପରେଚର୍ରେ ଆନବାର୍ ଲାଗି ପଡ଼୍ସି ସେ ମଟର୍କେ। ଏବେ ଦେଖୁନ୍, ମଜା କଥାଟା ଇନୁ କାଣା ଏ, ଇଏ ମାନେ ମୁଇଁ ତ ମାନେ ଖଡ଼ି ମସଲା ତ ବାହାର ତ କରିନି, ମାନେ ଡାଲଚିନି, ବଡ଼ି ଇଲାଇଚି, ତେଜ୍ ପତ୍ତା ଏସବୁ, ବଟ୍ ଡାଲଲା ବେଲେ ନା ଆମର୍ କ୍ଲାସ୍ର ସିଆଡ଼େ କ୍ଲାସ୍ ଚାଲୁଥିଲା, ସେ ସୁରେ ସୁରେ ନା ମୁଇଁ ଧ୍ୟାନ ସିଆଡ଼େ ସେ ସୁରେ ସୁରେ ନା ସେଟାକେ ନି ଡାଲି ପାରି। ଆଉ ପଛେ କା ଡାଲନି, ଫେର୍ ଭୁଲି ଯାଇଥିନି। ପରେ ମତେ ବହୁତ ହସି ଲାଗଲା, ବଟ୍ କ୍ୟାଁ କରମି? ଆପଣମାନେ ସେଟାକେ ଯେତେବେଲେ ତେଲ୍ ଡାଲବେ ନା, ସେଇ ଟାଇମ୍ରେ ଡାଲବେ ସେଟାକେ। ଦେଖାମି କେନ୍ ଜାଗାରେ ଡାଲବି। ଯେନ୍ତା ବାକି ସବଜିରେ ଯେନ୍ତା ଡାଲସନ୍ ଶୁଖା ମସଲା ସେନ୍ତା ତ ଡାଲବି, ଆଉ ତେଲ୍ ଦେଇକି ଯେନ୍ତା ସୁରସୋ ଦେବେ। ସୁରସୋ ଦେଇ ସାରଲା ପରେ ଯଦି ସୁରସୋ ଦଉଛନ୍ ବେଲେ, ଆଉ ସୁରସୋ ନାଇଁ ଦେବାର୍ ବେଲେ ଖଡ଼ି ମସଲା ପହେଲା ଡାଲବେ। ମୁଇଁ ତ ଏଥିରେ ସୁରସୋ ବି ଦେସି। ସୁରସୋ ଦେଲା ପରେ ଦେଖୁନ୍, ଏଟା ମସରୁମ୍ ଭଜି ଗଲା, ଏଟା ବାହାର୍ କରିଦେନି। ଆଉ ସେଥିରେ ତେଲ୍ ଟିକେ ଦେଇକି ଫିର୍ ତେଲ୍ ଗରମ୍ ହେଲା ପରେ ସୁରସୋ ଦେନି। ଆଉ ସୁରସୋ ଦେଲା ପରେ ଖଡ଼ି ମସଲା ଦେବାର୍ କଥା, ବଟ୍ ମୁଇଁ ସୁରେ ସୁରେ ନି ଦେଇପାରି ଆଉ ହିଙ୍ଗ ଆଉ ଅଜୱାଇନ୍ ଖାଲି ଡାଲିଦେନି ଆଉ ମସଲାକେ ଦେନି ଡାଲି। ତ ଫିର୍ ମସଲା ଭୁଞ୍ଜୁଥିନି, ଟିକେ ବାଗିର୍ ଭୁଞ୍ଜିଥିନି ଆଉ ୟାଦ୍ ଆସ୍ଲା ବେଲେ ମୁଇଁ ଡାଲି ଦେଇଛେଁ ଫିର୍ ହେଥିରେ ଖଡ଼ି ମସଲାକେ। ମସଲାକେ ବି ଭଲ୍ସେ ଭାଜ୍ବେ, ଯେନ୍ତା କି ମସଲାରୁ ତେଲ୍ ଛାଡୁଥିବା। ପହେଲା ମସଲାକେ ଭାଜ୍ଲି ଭଲ୍, ମାନେ ଅଧା ଭଜାଲା ପରେ ସେଥିରେ ମସଲା ଡାଲ୍ଲି, ହଲ୍ଦି ପାଉଡର୍, ଲାଲ୍ ମିର୍ଚ ପାଉଡର୍, ଧନିଆ ପାଉଡର୍, ନମକ୍ ଦେଇକି ସେଟାକେ ଭଲ୍ସେ ମିକ୍ସ କରିକି ଫିର୍ ଫ୍ରାଏ କନି। ତାପରେ ପାଏନ୍ ଟିକେ ଦେଇକି ବି ଫ୍ରାଏ କରିଥିନି। ଆପଣଙ୍କର୍ ଯେନ୍ ବେସିସ୍ରେ ମସରୁମ୍ ଅଛେ, ଯେନ୍ଟା ଆପଣ ମସଲା ଖାଏସନ୍, ସେଇ ହିସାବରେ ଆପଣମାନେ ମସଲା ଦେବେ। ନାଇଁ କି ମାନେ ମୁଇଁ 1 ଚାମଚ ଡାଲ୍ଲି କହି ଆପଣମାନଙ୍କୁ ଦେଖେଇଦେତି କି ମୁଇଁ 1 ଚାମଚ ହଲ୍ଦି ଡାଲିଛେଁ ଛୋଟ୍ ଚାମଚରେ, ୟା ତ 1/3 ଟିସ୍ପୁନ୍ ଡାଲିଛେଁ, ୟା ତ ହଲ୍ଦି ମାନେ ମିର୍ଚା ପାଉଡର୍ ଅଧା ଚାମଚ ଡାଲିଛେଁ, ଇ ସବୁ କହେବାର୍ଟା ଭୁଲ୍ ଏ। ଆପଣମାନେ ଯେନ୍ ହିସାବେ ମସଲା ଖାଏସନ୍, ମିର୍ଚା ଖାଏସନ୍, ସେ ହିସାବେ ଡାଲବେ। ସେଥିରେ ନମକ୍ ବି ଆପଣଙ୍କର୍ କ୍ୱାଣ୍ଟିଟି ଅନୁସାରେ ଡାଲବେ। ତ ଦେଖୁନ୍, ସେଟା ଭୁଞ୍ଜେଇ ଆସୁଥିଲାନ, ଡ୍ରାଏ ଆସିଯାଇଥିଲାନ, ତ ମୁଇଁ ସେଟାକେ ଆଉ ଟିକେ ଭଲ୍ସେ ଭୁଞ୍ଜବାର୍ ଲାଗି ସେଥିରେ ପାଣି ଡାଲିନେନି ଆଉ ଫିର୍ ସେ ଭାଜୁଛେଁ ସେଟାକେ। ଯେତେବେଲେ ମସଲା ମାନେ ଭଲ୍ସେ ତେଲ୍ ଛାଡ଼ି ଆସ୍ଲା, ତାପରେ ମୁଇଁ ସେ ଚନାକେ ଡାଲବି ସେଥିରେ। ଆଉ ଯଦି ଆପଣମାନେ ଆଲୁ ଗ୍ରେଭି ବନାବାର୍ ଲାଗି ଚାହୁଁଛନ୍ ୟା ଆଲୁ ସାଙ୍ଗେ ଏଟାକେ ବନାବାର୍ ଲାଗି ଚାହୁଁଛନ୍ ବେଲେ, ଆଲୁ ଯେନ୍ ପହେଲା ଭାଜିକି ରଖିଥିବେ ପିସ୍ ପିସ୍ କାଟିକି, ସେଟାକେ ଏଇ ଟାଇମ୍ରେ ଯେନ୍ ଚନା ଡାଲୁଛେଁ ମୁଇଁ, ଗ୍ରୀନ୍ ମଟର୍ ଡାଲୁଛେଁ, ସେ ଟାଇମ୍ରେ ଆପଣମାନେ ଆଲୁକେ ଡାଲି ନେବେ। ଆଉ ଆଲୁକେ ବି ଭଲ୍ସେ ମସଲା ସାଙ୍ଗେ ମିକ୍ସ କରିନେବେ, ମସରୁମ୍ ଡାଲି ନେବେ। ମସରୁମ୍କେ ବି ମସଲାରେ ଭଲ୍ସେ ମିକ୍ସ କରବେ। ତାର୍ ନମକ୍ ମସଲା ସବୁ ମସରୁମ୍ରେ ବି ଆସ୍ବା। ଭଲ୍ସେ ମିକ୍ସ କରିକି ଭାଜବେ, ମାନେ ମିକ୍ସ କରିଦେଲେ ନି ହୁଏ, ଟିକେ ମାନେ ଭାଜବେ ବି 3-4 ମିନିଟ୍, 5 ମିନିଟ୍ ଯାଏ ଭଲ୍ସେ। ଆଉ ଆପଣମାନଙ୍କୁ ଲାଗଲା କି ହଁ, ନମକ୍ ମସଲା ମାନେ ମସରୁମ୍ରେ ମିକ୍ସ ହେଇଗଲାନ, ଆସିଯାଇଥିବାନ, ସେତେବେଲେ ଆପଣମାନେ ସେଥିରେ ପାଣି ଡାଲିଦେବେ, ଆଁଚ୍କେ ଫୁଲ୍ କରିଦେବେ। ଆପଣ କେନ୍ ହିସାବେ ପାଣି ରଖ୍ବେ, ସେ ହିସାବେ ପାଣି ଡାଲବେ। ଦେଖୁନ୍, ମୁଇଁ ପାଣି ଡାଲିଦେଲି ଆଉ ଝାଡ଼ୁ ଅଧା କରିଥିନି ନ ସିଆଡ଼େ, ତ ଏବେ ଫିର୍ ଝାଡ଼ୁ କରିଛେଁ। ଆଉ ଏବେ ମୋର୍ କ୍ଲାସ୍ର ଆବାଜ୍ ଶୁନାଇ ଦେବା ଆପଣମାନଙ୍କୁ, ଦେଖିବେ। And they're enforced by social sanctions. In a society, you may not have a specific, because concept of what would be the consequence if you do not abide by the law, there would be consequences. You have your laws according to which your conduct would be determined. What would be the repercussions, etc. Earlier it was the rules, and these rules were considered to be binding, and they were enforced by social sanctions. And as far as Hart is concerned, he said that even these kinds of rules, they may also be called laws. But there were some problems with these primary rules which we find in these primitive societies. There were some problems with it. As far as a close-knit community is concerned, so maybe such kind of simple, basic rules might suffice. But when the society becomes more ଘରୁ ଆସିଗଲି ଅଫିସରୁ। ଆଉ ଏବେ ଦେଖୁନ୍, ଝାଡ଼ୁ ବି କରିଦେନି ଫଟାଫଟ। କ୍ୟାମେରା ମାନେ ଅଫ୍ କନି ଆଉ ନି କରି ନା ଝାଡ଼ୁ କରିଦେନି। ଝାଡ଼ୁ କରି ସାରିଲା ପରେ ଇଆଡ଼େ ଦେଖୁନ୍, ସବଜି ବି ହେଇ ଆସଲାନ। ତ ସବଜି ଯେତେ ଗ୍ରେଭି ରଖବାର୍ କଥା ସେତେ ଏକା ଅଛେ, ବଟ୍ ଟିକେ ଫିର୍ ବି ଜଷ୍ଟ ବେଶୀ ଅଛେ। ଫିର୍ ବି ତାଙ୍କୁ ଅଫିସ୍ ଯିବାର୍ ଲାଗି ଲେଟ୍ ହେବା ବୋଲି ଆମେ ଇନୁ ଏକା ବନ୍ଦ କରିଦେନୁ। ଟିକେ ଜ୍ୟାଦା ମାନେ ପାଣି ଅଛେ, ଆଉ ଟିକେ ଛୁପଛୁପା କରିଥିତି, ବଟ୍ ଚାଲୁନ୍ ଠିକ୍ ଅଛେ, ଏଥିରେ ଏକା ଭଲ୍ ମାନେ ଲାଗ୍ଲା ବି, ମାନେ ରସା ଟିକେ ରହେଲା। ଆଉ ବାକି ମୁଇଁ ଟିକେ ହେଟାକେ ବହୁତ୍ ଛୁପ୍ ଛୁପା କରବାର୍ ଲାଗି ଚାହୁଁଥିଲି, ନି ହେଇପାରଲା, ଲେଟ୍ ହେଇଯିବା ବୋଲିକି ଆମେ ଇନୁ ଏକା ବନ୍ଦ କରିଦେନୁ। ଭଲ୍ ଗ୍ରେଭି, ମାନେ ଗାଢ଼ା ଗ୍ରେଭି ନି ହେଇ, ନର୍ମାଲ୍ ଗାଢ଼ା ଗ୍ରେଭି ହେଲା। ତ ଦେଖୁନ୍, ସେଟା ମୁଇଁ ବାହାର୍ କରିକି ସେ ଡାଇନିଂକେ ନେଇଯିମି। ଆଉ ଆଗ୍କେ କାଣା କହେମି, ଆପଣମାନକେ ଯଦି ଭଲ୍ ଲାଗଲା ସବଜି ବେଲେ, ଆପଣମାନେ ଗାଁ ମାନକେ ତ ଏନ୍ତା ମସରୁମ୍ ନି ବନାନ୍, ବଟ୍ ଫିର୍ ବି ମିଲୁଛେ ବେଲେ କେନୁ ଆନିକି ବନେଇକି ଦେଖିବେ, ଭଲ୍ ଲାଗ୍ବା ଆପଣମାନଙ୍କୁ ବି। ଆଉ ଯଦି ରେସିପି ଭଲ୍ ଲାଗଲା ବେଲେ ଲାଇକ୍ କରିଦେବେ, ସେୟାର କରିଦେବେ, ଆପଣମାନେ ବନାବାର୍ ଲାଗି କୋସିସ୍ କରବେ, ଆଉ କେନ୍ତା ବନାଲେ ଯେ ବି ବତାବେ କମେଣ୍ଟ କରିକି, ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। Thank you. ଆଉ ମତେ ସପୋର୍ଟ କରବେ ଆପଣମାନେ। ଧନ୍ୟବାଦ।